ଗଲୁ ରେ ସୁନା, କେନ୍କେ ଗଲୁ? ତୋର୍ ବିନେ ମୁଇଁ ଝୁରି ଝୁରି ମରିଗଲି ନ। ଏଡ଼େ ଅନ୍ୟାୟକାରୀ ଲୋକମାନେ ଅଛନ୍ ହୋ, ମୋର୍ ହଗଲା ଗୋରୁ କିଏ ଗୁଟେ ବୋହି ନେଇଛେ, ହେଁ? ମହା ମୁସ୍କିଲ୍ ହେ। କେନ୍ତା କେନ୍ତା ଲୋକମାନେ ଅଛନ୍ ଇନ ଯେ। ଝାଡ଼ା ତ ମୁଇଁ କେଲ୍ ହଉଥିନି କାଏଁ ଯେ, ଏ ତ ଛାଡ଼ି ଗଲାନ କାଏଁ ଯେ? ବୋଇଲେ ଝାଡ଼ା ତ କ୍ୟାନସେଲ୍ ହେ। ମା'କେ ଟିକେ କଲ୍ କରି ଦେଖୁଁ। ନମ୍ବରରେ ସମ୍ପର୍କ କରିବାକୁ ଚାହୁଁଛନ୍ତି, ତାହା ଏବେ ସୁଇଚ୍ ଅଫ୍ ଅଛି। କହେଲେ ବି ଟେନସନ୍, ନି କହେଲେ ବି ଟେନସନ୍। ଇଆଡ଼େ ମୋର୍ ଗୋରୁ କିଏ ନେଇଗଲାନ ଟେନସନ୍, ଇଆଡ଼େ ସୁଇଚ୍ ଅଫ୍ କରିଦଉଛେ ଟେନସନ୍। ମତେ ତ ଲାଗ୍ସି କି କନିଆକେ ବି କିଏ ଚୁରେଇ ନେଇଗଲାନ କାଏଁ ହେଲା ରେ? ଆରେ ପାଁଜନ୍ ଲା ଥିଲା ତାର୍, ଶାଲି ଦିଲକେ ଘାଜଲ କରିକି ପଲେଇ। ମୋର୍ ଭାଇ, ମୋର୍ ଦିଲ୍ ଘାଜଲ ହେ, ଚାଲ ଯିମା ହସ୍ପିଟାଲ, କିଡନୀ ଚେକଅପ୍ କରବାନୁ। It's the motherfucking D-O-double-G. କାଣା କାଇଁ ହେଇଛୁ ରେ? ମାସ୍କ ଗୋଟେ ଫସେଇ ଦେଇଛ, ମୋବାଇଲ ଥି ହେଲୋ ହେଲୋ ବାଏ ବାଏ କରୁଛ। ତ ବାଲ୍ କେ ସେଟିଂ ନି କରି ପାରବାର୍ ରେ, ଆର୍ ମାଲ୍ କେ କାଣା ସେଟିଂ କରି ପାରବି? ଆରେ ଆ ଗେମ୍ ଖେଲମା। ଆରେ କାଁ ବୋଇଲୁ? ଗେମ୍ ଖେଲମି ମୁଇଁ? ଆରେ ମୋର୍ ଲାଇନ୍ ମରା କାମ ସେ ରଙ୍ଗା ପଡ଼ିଛି, ଆର୍ ଗେମ୍ ଖେଲମି? ଗେମ୍ ଗୁମା ଖେଲବା ତ ଛାଁ, ଅଲଗା କେନ୍ଟା ବୋଇଲେ ଦେଖ, ଭାବ ମାରମି। ଆରେ ଆ ବସ୍। କାଣା? ମୋର୍ ଉପରେ ପୁରା ପାରୁଆ ରଶ୍ମି ଆଇଲେନ, ଜାନଲୁ ନ କି ନି? ଆରେ। ଓଏ। ଇ ପାରୁଆ ରଶ୍ମି ଆଇଲେନ, ଦେଖ, ପାରୁ କାଁ ବୋଲୁଥିଲା, ବଢ଼ି ଗଲାନ। ପାରୁ କାଁ ବୋଲୁଥିଲା? ପାରୁ ମତେ ଲାଇନ୍ ମାରୁ। ଆର୍ ରଶ୍ମିର କଥା ତ ଛାଡ଼, ରଶ୍ମି କେ ମୁଇଁ ଏକା ପସନ୍ଦ। ଚାଲ୍ ଯିମା ସିନେ, ଆମର୍ ତୁ ଲାଇନ୍ ଉନା ମାରି ଉନା କରି ଆମର୍। ଚାଲ୍ ଯାଉଁ, ସେ ଲାଇନ୍ ମରା କି ବୋଲେ ମୁଇଁ ଯାଏସି ନି କରେ। I never really know what's going on. ହେଟା ଆଗେ ତ, ହେଟା କେନ୍ତା କରବ? ଆର୍ ଆଗେ ଅଛେ ତାହେଲେ କି? ଆର୍ ଆଗେ ଅଛେ ଦେ। ଫୁକେଲ୍ ନି, ଫୁକେଲ୍ ନି, ମୋର୍ ଗେନା ତ ଲାଇନ୍ ମାରି ଯାଏନି। ହେଁ?